ହାଏ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକିରି ଥିବ। ଆଉ ଗୁଡ୍ ଇଭିନିଂ। ଇଟା ହଉଛେ ସନ୍ଧ୍ୟା ଟାଇମ୍ ଏ। ଆଉ ମୁଇଁ କିନି ଘରର୍ କାମ୍ ଧାମ୍ ଟିକେ ସାରିଦେଲି। ଇହାଦେ ଜଷ୍ଟ ମୁଇଁ ମୋର୍ ଝିକେ ତେଲ୍ ଟିକେ ମଖେଇକିରି କିନି କୁରି ରାପି ଦେମି। ବାକି ଆଜିର ଟପିକ୍ ନା ବହୁତ ବଢ଼ିଆ ଟପିକ୍ ଟିଏ। ମୋର୍ ଭିଡିଓକେ କଣ୍ଟିନ୍ୟୁ କର ଯେ କିନି ଜାନିଯିବ। ଆଉ ଆଜିର ଟପିକ୍ ହେଲା କାଣା ଜାନିଛ? ମୁଇଁ ପୁରା ପାଗଲ୍ ହେଇଗଲିନ। କାଏଁଥିର୍ ଲାଗି ପାଗଲ୍ ହେଲିନ ଯେ କିନି ମତେ ଲୋକ୍ ମାନେ କହୁଛନ୍, ସମସ୍ତେ କହୁଛନ୍। ତ ମୋର୍ ଭିଡିଓକେ କଣ୍ଟିନ୍ୟୁ କର ଯେ କିନି ସେଟା ତମେ ମାନେ ଜାନି ପାରବ ମୁଇଁ କାଏଁଥିର୍ ଲାଗି ପାଗଲ୍ ହେଇଗଲିନ। ଆର୍ ଲୋକ୍ ମାନେ ମତେ ସବୁବେଲେ କହୁଛନ୍ ଯେ ସେ କଥା ମୁଇଁ କହେମି। ତ ଫ୍ରେଣ୍ଡ ମାନେ, ଇଟା ହେଲା ସନ୍ଧ୍ୟା ଟାଇମ୍ ଏ, ମୁଇଁ କିନି ମୋର୍ ଝିକେ ଇଟା କୁରି ରାପି ଦେଲି, ଆଉ କିନି ବର୍ତନ ଗୁଡ଼ା ମାଜି ଦେଇଥିଲି ଦୁଇପହରେ ଯେ କିନି ପାନି ଝରଉଥିଲି, ବର୍ତନ ନାଇଁ ସଜେଇଥେଇନ, ବେଲେ ମୁଇଁ ଇଟା କିନି ସଜେଇ ଦଉଛେଁ। ମୋର୍ ତ ରୁଷେଇ ଘର୍ ଛୋଟ ଅଛେ, ବେଲେ କିନି ମୁଇଁ ଯେନ୍ ଆଡୁ ଟିକେ ଦିଶି ସାଇଡ୍ ରୁ ମୁଇଁ ସିଆଡୁ ଏକା ଭିଡିଓଟା ବନେଇ ଦେସି। ଆଉ ତମେ ମାନେ ଇଗ୍ନୋର କରବ, ଆରୁ କିନି ମୋର୍ ଭିଡିଓକେ ବହୁତ ମାତ୍ରାରେ ଦେଖବ। ତ ଇଟା କିନି ମୁଇଁ ଦେଖ, ମୋର୍ ଝି ଭୋକ୍ କରୁଛେ ମା, ମୁଇଁ ଖାଏମି କହେଲା ଯେ ତାହାକେ ନା ଟିକେ ମୁଇଁ ଖାଏବାର୍ କେ ଦେଇଦେଲି। ଆଉ କିନି ରାତିରେ ଟିକେ ତେଲ୍ ତୁଲା ଟିକେ ମଖେଇ ଦେଲେ ନା ତାପରେ ଶୁଇସି, ହେନ୍ତି ବି ତାର୍ ଗୋଡ୍ ଟିକେ ପେନ୍ ହଉଥିସି ବୋଲିକିରି କହେସି। ତ ମୁଇଁ ଇଟା ଦୁସନା ପଟା ଟିକେ କିନି ବାବୁ ପଢୁଥିଲା, ନେ ଝାରିଥେଇ, ଆଉ ବେଲେ ଇଟା ଝାରି ଝୁରା ଦେଇକିରି କିନି ମୁଇଁ ମୋର୍ ଝିଅକେ ଏକା ତେଲ୍ ତୁଲା ମଖେଇ ମୁଖା କରି ଶୁଏଇଦେମି। ଆଉ ମୁଇଁ ଇହାଦେ କିନି ସତ୍ କହେମି ବେଲେ କିଛି ରନ୍ଧା ରୁନ୍ଧି ନାଇଁ କରି, ମାନେ ସକାଲେ ତ ମୁଇଁ ରାନ୍ଧିଥିଲି ଚୁଙ୍ଗୁଡ଼ି ଆର୍ ଆଲୁ ଚନା ତରକାରୀ, ବେଲେ ସେଟା ଏକା ବହୁତଟେ ଅଛେ ଯେ କିନି ସେଟା ଏକା ଖାଏମୁନ ବୋଲିକିରି ଭାବଲି, କିନ୍ତୁ ଶେଖର କହେଲେ ମୁଇଁ ସକାଲେ ଖାଇଲିନ, ମୁଇଁ ଇହାଦେ ନାଇଁ ଖାଏନ, ପୁଟଲ୍ ଟିକେ ଭାଜି ଦେ କହେଲେ। ବେଲେ ଦେଖଲି ବେଲେ କିନି ପୁଟଲ୍ କମ୍ ଥିଲା, ତ ମୁଇଁ ନାଇଁ ଭାଜେନ, କହେଲି କଦରି କିରି। ବେଲେ ତାପନେ ତେହେରୁ ନିଜେ ଏକା ପୁଟଲ୍, ଗାଜର୍, ଆଲୁ, ବିନ୍ସ କରି ମିଶାଲେ ଆର୍ ଭାଜଲେ। ଆଉ ମୁଇଁ କିନି ସମସ୍ତଙ୍କେ ଖାଇବାର୍ କେ ଦେଲି। ତାପରେ କିନି ମୁଇଁ ଭିଡିଓ ଏଡିଟିଂ କଲି, ଆଉ ତାପରେ ସବୁ ଥମ୍ବନେଲ୍ ବନାଲି, ଏନ୍ତି କିରି ମତେ ପୁରା 11ଟା ବାଜିଗଲା। 11 ବଜେ ତାପରେ ମୁଇଁ ଖାଏଲି, ଆଉ ତାପରେ ଯାଇକିରି ଶୋଇଲି। ତାପରେ ସକାଲ ପାଏଲା, ଆସ ଦେଖମା। କେନ୍ତା ଅଛ? ଆଶା କରୁଛେଁ ଭଲେ କି ଥିବ। ମୁଇଁ ଫେର୍ ପଲେଇ ଆସିଲିନ, ଟାଇମ୍ ହେଇଗଲାନ 12। ମୁଇଁ କିଛି ବି କାମ୍ ଧାମ୍ ନୁହେଁ କରବାର୍ ତାଲି। ଆଉ ବାବୁ ମାନକେ ସ୍କୁଲ କଲେଜ ପଠେଇ ଦେଲି, ଆରୁ କିନି ମୋର୍ ଝିକେ ରେଡି କରିକିରି ଯେତେବେଲେ ଅଙ୍ଗନବାଡ଼ି ପଠେଇ ଦେଲି, ମ୍ୟାଡମ୍ ନେନ, ମ୍ୟାଡମ୍ ଯାଇଛନ୍ ମନ୍ଦିର, ତ ଆଜିକା ଛୁଟି ହେଇଗଲା। ତ ଭାବଲି ଚାଲ ରିଲ୍ସ ଗୁଟେ ଦୁଇଟା ବନେଇଦେମି କହେଲି, ଆରୁ କିନି ମୋର୍ ଝି ସାଙ୍ଗେ ରିଲ୍ସ ବନାଲି। ଆଉ ସେ ଇହାଦେ କିନି କପଡ଼ା ଲତା କିନି ପାଲ୍ଟି ପୁଲ୍ଟା ଦେଇକିରି କିନି ଭାଗି ଗଲାନ ଖେଲି ବାହାରକେ। ଆଉ ମୁଇଁ ଇହାଦେ କିଛି କାମ୍ ନାଇଁ କରବାର୍ ତାଲି, କାମ୍ କେ ଷ୍ଟାର୍ଟ କର୍ମା। କାଲିକା କିନି ଯେନ୍ ଚକେଲ୍ ଫକେଲ୍ ବନେଇଥିଲି ଟିକେ ଥିଲା, ଭାବଲି ବନାମି ବଏଲି ଯେ କିନି ଆୟୁଷ କହେଲା ମା ନାଇଁ ବନ, ଆଉ ମୁଇଁ ମୋର୍ ଦିଦି ଘରୁ ଏକା ଟିଫିନ୍ ନେଇଯିମି କହେଲା, ବେଲେ କିନି ମୁଇଁ ନାଇଁ ବନେଇନ। ଆରୁ ପୁରା ଦେଖ କେନ୍ତା ଅବସ୍ଥା ହେଇଛେ, କିଛି କାମ୍ ଧାମ୍ ନାଇଁ କରିକିରି ବି କିନି ଘର୍ ଦୁଆର୍ ପଡ଼ିଛେ। ଇହାଦେ କିନି ଇତାକେ ସବୁ ସଫା ସୁତରା କରିଦେମା ପରକ ପାରକ। ଲେକିନ୍ ମୋର୍ ଭିଡିଓକେ କିନି କଣ୍ଟିନ୍ୟୁ କର, ଦେଖ ଆର୍ ଫୁଲ୍ ୱାଚ୍ କର ଯେ କିନି ଆପଣମାନଙ୍କର ସପୋର୍ଟ ମୋର୍ ଉପରେ ଥାଉ, ଆଉ ମୁଇଁ ବି ଆପଣମାନଙ୍କର ଭିଡିଓକେ ଦେଖିମି, ଲାଇକ୍ କରମି, ସେୟାର କରମି। ସମସ୍ତେ ସମସ୍ତଙ୍କର ଭିଡିଓକେ ଦେଖିକିରି ସେୟାର କରାକୁରି ହେଲେ କିନି ଆଗକେ ଗ୍ରୋଟା ହେସି। ଆଉ ବହୁତ ଦୁଃଖ ଅଛେ, ହେନ୍ତି ବି ତ ମୁଇଁ କାଲିର ଭିଡିଓରେ କହିଥିଲି, ମାନେ କହିଥିଲି କି ଆଉ 5 ବର୍ଷର ପାନି ବୁଡ଼ି ଗଲା ମୋର୍ ମାନେ ମେହନତ। ତ ଚାଲ, 1000 ଘଣ୍ଟା ୱାଚ୍ ଟାଇମ୍ ମତେ କେନ୍ତା କେନ୍ତା କରି କରବାର୍ ଅଛେ, ପ୍ଲିଜ୍ ବହୁତ ମାତ୍ରାରେ ମୋର୍ ଭିଡିଓକେ ଦେଖ ନା ୟାର୍, ତମକେ ମାନକେ ବହୁତ ରିକ୍ୱେଷ୍ଟ କରୁଛେଁ, ପ୍ଲିଜ୍ ବହୁତ ମାତ୍ରାରେ ଦେଖ। ତ ଫ୍ରେଣ୍ଡ ମାନେ, ଚାଲ କାମକେ ପରକ ପାରକ କରିଦେମା ଆଜିକା। ବହୁତ ଦିନ ହେଲାନ ଘର୍ ଟିକେ ପୁଛମି ପୁଛମି ବୋଲୁଛେଁ, ଲେକିନ୍ ଠିକ୍ ଭାବେ ପୁଛି ନାଇଁ ପାରବାର୍। କାଁ ହେଲା ଯେ ଜାନିଛ, ଏକରେ ତ ବର୍ଷା ଦିନେ ଆର୍ କିନି ଏତେ ମାନେ ମାତ୍ରାରେ ପାଏନ୍ ବର୍ଷୁଛେ ଯେ କିନି ଆମର୍ ଘର୍ ସିତଲି ପଶି ଯାଉଛେ। ମାନେ ସିତଲି ବେଲେ କିନି ତଲ୍ ଆଡୁ ପୁରା ଉଦା ହେଇଯାଉଛେ, ପାନି ଉବଜୁଥିସି ନ। ବେଲେ ସବୁବେଲେ କିନି ମୁଇଁ କପଡ଼ା ଗୁଟେ ଧରିକିରି ପୁଛୁଥିସି। ତ ଆଜିକା ଭାବଲି ନାଇଁ, ଚାଲ ପାଏନ୍ ଟିକେ ଆର୍ ଫିନାଇଲ୍ ଟିକେ କର୍ମା ଆର୍ କିନି କୁନା କୁନା ଟିକେ ପୁଛି ପୁଛା ଦେମା କହେଲି। ଆରୁ କିନି ମୁଇଁ ଇଟା କିନି ପୁରା ରେତି ରେତି ସଫା ସୁତରା କରି ପୁରା ଇଟା ମୁଇଁ ପୁଛା ପୁଛି କରି ଦଉଛେଁ। ହେନ୍ତି ବି କିନି ମାନେ ଛୋଟ କମରା ଯେ କିନି ସୋଫା ଅଛେ, ତାପରେ ସୋକେସ୍ ଅଛେ, ଏନ୍ତି କିରି ସାମାନ ପତର ଗୁଡ଼ା ଦୁ ରହିଯାଇଛେ ନା, ବେଲେ ସେଥିର୍ ଲାଗି କିନି ଟିକେ ଛୋଟ ଏନ୍ତା ଲାଗ୍ସି, ଆରୁ କିନି ବହୁତ ପୁରା ଜାକି ଠେଲି ଏନ୍ତା ଲାଗ୍ସି। କାଁ କର୍ମା କହ, ଆପଣମାନଙ୍କର ଯଦି ଆଶୀର୍ବାଦ ହେବା ବେଲେ କିନି ଛୋଟରୁ ଏକା ବଡ଼ ହେସି, ସପନାଟା ପୁରା ହେବା, ସେଟା ଆପଣମାନଙ୍କର ସପୋର୍ଟର ଲାଗି ବୋଲି। ତ ଫ୍ରେଣ୍ଡ ମାନେ କିନି ଆଜି କିନି ସତେ ବହୁତ କାମ ମୁଇଁ କରିଛେଁ, ବହୁତ ବହୁତ। ଆଉ ସବୁ କାମ୍ ଧାମ୍ କରିକିରି ଗାଧୁନ୍ ଗାଧୁନ୍ କିନି ମତେ ପୁରା ବହୁତ ଲେଟ୍ ହେଇଗଲା, ଏନ୍ତା କି ପୁରା 1 ବାଜିଗଲା। ତାପରେ ଦେଖ, ମୁଇଁ ଇଆଡ଼େ ପଲେଇ ଆସ୍ଲି, ଆରୁ କିନି ଇଟା ବି ଟିକେ ପୁଛାପୁଛି କରି ଦଉଛେଁ। ଆର୍ ଠିକ୍ ଟାଇମ୍‌ରେ ନିକା ମୋର୍ ମିଷ୍ଟର ଶେଖର ପଲେଇ ଆସ୍ଲେ, ଆଉ କିନି ମୁଇଁ ଦାଏଲ୍ ଟିକେ ରାନ୍ଧିଥିଲି, ଆଲୁ ଦୁଇଟା ସିଝେଇ ଦେଇଥିଲି, ଆଉ କାଲିର ତୁନ୍ ବି ସବଜି ପତର୍ ବି ଟିକେ ଅଛେ, ବେଲେ ସେ ମୁନଗା ଶାଗ୍ ଟିକେ ଖାଏମା କହେଲେ, ଆର୍ ମୁନଗା ଶାଗ୍ ଏକା ଟିକେ ଆନ୍ଲେ, ଆଉ ନିଜେ ବିଚରା ବଛା ବୁଛି କରୁଛନ୍, ଆଉ ନିଜେ ହି ଏକା ଶାଗ୍ ଏକା ରାନ୍ଧି ଦେଲେନ, ମୁଇଁ ନାଇଁ ରାନ୍ଧିନ। ତାପରେ ମୁଇଁ ଇଟା ଗାଧି ଗୁଧା ସାଇଲି, ଭାବଲି ଚାଲ ଆଜ୍ ଟିକେ ଶାଢ଼ୀ ସୁଢ଼ା ଟିକେ ପିନ୍ଧିଦେମା, ସବୁବେଲେ କେତେ ନାଇଟି ପିନ୍ଧମା ବୋଇଲି, ଆଉ ଶାଢ଼ୀ ଗୁଟେ ପିନ୍ଧିଦେଲି, ଆଉ ତାପରେ କିନି ପୁରା ଟିକେ ସଜେ ସୁଜା ହେଇ ଦଉଛେଁ। ଆର୍ ମୋର୍ ଫେଭରାଇଟ୍ ଜିନିଷ ବେଲେ କିନି ମୁଇଁ ଯେତେବେଲେ ବି ସଜେଇ ହେସି କିନି, ଜାଣା ମାଖେଁ କି ନାଇଁ ମାଖେଁ କିନି, ପହେଲା କିନି ଲିପଷ୍ଟିକ୍ ଟିକେ ଲଗାସି, ଆର୍ ତାପରେ ସିନ୍ଦୁର ଲଗାସି, ଆର୍ ଟିକିଲି ମାଖସି, ଲେକିନ୍ ହେତେ ନାଇଁ ବି ମାଖେଁ, କାଁ କରି ବେଲେ ଟିକିଲି ମାଖଲେ ନା ଟିକେ ଖୁଜାଲା ଏନ୍ତା ହେସି। ତ ମୁଇଁ କେନ୍ତା ଦିଶୁଛେଁ ଦେଖ। ହାଏ ଫ୍ରେଣ୍ଡ ମାନେ, ଜଷ୍ଟ ମୁଇଁ ଇହାଦେ କିନି ଘର୍ ଦୁଆର୍ ସବୁ ପୁଛାପୁଛି କଲି, ଗାଧି ଗୁଧା କରି ଫ୍ରେଶ୍ ହେଇଗଲିନ। ଆଉ କିନି ଆମର୍ ଆଡ଼େ ଆଜ୍ ବହୁତ ବାଦଲ କରୁଛେ, ପୁରା ଭୟଙ୍କର ବାଦଲ କରୁଛେ, ଯେନ୍ତା କି ପାନି ବି ବର୍ଷିବାର ସମ୍ଭାବନା ଅଛେ। ତ ମୁଇଁ ଟିକେ ଇଟା ଦେଖେଇ ଦେସି କହେନି। ଆଉ ମୋର୍ ଚୁଟିଟା ନା ବହୁତ ଝଡ଼ି ଗଲା ଯେ କିନି ମୁଇଁ ଭୁବନେଶ୍ୱର ଯାଇଥିଲି ବେଲେ କଟେଇ ଦେଲି। ଆଉ ସେଥିର୍ ଲାଗି ବୋଲି ତ ବୁର୍ଲା ବି ଯାଇଥିଲି କି ମୋର୍ ଚୁଟି କାଁ ହେଲା ଯେ ଝଡୁଛେ ବୋଲିକିରି। ଆଉ ଦେଖ ରୁକ, ମୁଇଁ ଦେଖେଇ ଦଉଛେଁ ବାଦଲ। ଦେଖ କେତେ ହାୱା ଧୁକା ଆସ୍ଲାନ, ଆରୁ କିନି ଦେଖ କେନ୍ତା ପୁରା ବାଦଲ କଲାନ, ପାଏନ୍ ବି ଏକା ବର୍ଷି ଦେଲାନ ଦେଖ, ଆଉ ଟିକେ ଟିକେ ଏକା ପଡୁଛେ। ଆଉ ଇଟା କିନି ପୁରା ମାଠିଆ ବନ୍ଧା ହେଇଛେ। ଇନୁ କିନି ପାରା ମାନେ ରହେସନ୍, ପୁରା ଶହ ଶହ ପାରା ମାନେ ରହେସନ୍। ସଖାଲେ କିନି ଯଦି ଆମର୍ ଛାତ ଉପରେ ଚୁଲଚୁଲା ବି ଝିଟି ଦେଇଥିଲେ କିନି କେତେବେଲେ ଆସିକିରି ଏକା ଖାଇଦେସନ୍। ଆର୍ କହେସନ୍ କି ଯେତେବେଲେ କିନି ପାରାକେ ତମେ ଚଉଲ୍ ଦଉଛ ନା, ମନ୍ ଭିତରୁ କିଛି ଗୁଟେ ଭାବିକିରି ଯଦି ଦେବ ବେଲେ କିନି ସେଟା ହେସି କହେସନ୍। ଆର୍ ମୁଇଁ ବି ଦିନେ ଭାବିକିରି ଦେଇଥିନି ଯେ ହେଇଥିଲା। ମେଘ କେଡ଼େଟେ ମେଘ କରୁଥିଲା, ଦେଖ କେନ୍ତା ପାନି ବର୍ଷୁଛେ। ଆଉ ମୁଇଁ ଟିକେ ବଡ଼ମା ଘର୍ ଆଡ଼େ ଯାଇଥିଲି। ଘରକେ ଏଇଟା ପଲେଇ ଆଇଲି। ତ ଫ୍ରେଣ୍ଡ ମାନେ ଦେଖଲେ ତ ଦିନ ଭରର କାମ୍ ଧାମ୍ କଲି, ତାପରେ ସବୁ କିଛି ଯେନ୍ ଯେନ୍ଟା ବି ମୋର୍ ମାଧ୍ୟମରେ ହେଲା ଆପଣମାନଙ୍କର୍ ନିକେ ସେୟାର କଲି। ମୁଇଁ କାଣା ଆପଣମାନଙ୍କର୍ ଲାଗି କାଣା ପାଗଲ୍ ଏନ୍ତା ଲାଗୁଛେଁ? ଯିଏ କିନି ମତେ ସବୁବେଲେ ସମସ୍ତେ କହୁଛନ୍ ପାଗଲ୍ ଟିଏ ବୋଲିକିରି। କାଁ ହେଲା ଯେ ଜାନିଛ, ଯେତେବେଲେ କିନି ମୁଇଁ କେନ୍ ରିଲ୍ସ ଟେ ବନାବାର୍ ଥିସି କି କେନ୍ ଭିଡିଓ ଟେ ବନାବାର୍ ଥିସି ବେଲେ କିନି ମୁଇଁ ମୋବାଇଲ୍ ଧରିକିରି ରାସ୍ତାରେ ଏକା ଯାଉଥିସି, ଆରୁ କିନି ମୋର୍ କଥା ହେତେଲ୍ ଯାଉଥିସି, ବ୍ଲଗ୍ ବନାତେଲ୍ ବେଲେ ସମସ୍ତେ କହେସନ୍, "ଇ ମାହେଜି ପାଗଲ୍ ହେଇଗଲାନ କାଏଁ, ଯେତେବେଲେ ଦେଖଲେ ଖାଲି ଫୋନ୍ ଗୁଟେ ଧରିଛେନ, ଆର୍ କାକଣା ମାନେ ବୋଲୁଛେନ" ବୋଲୁଥିସନ୍। ଯେ ଦେଖ, ଇଟା ହେନ୍ତା କହିଦେବାଟା କିଛି କଥା ନାଇଁ ସେ। ମୁଇଁ କିନି ଏକ୍ଚୁଆଲି ମେହନତ୍ ହି କରୁଛେଁ। ମୁଇଁ କାହାର୍ ଘରକେ ନାଇଁ ଯିବାର୍, କାହାର୍ ସାଙ୍ଗେ କଥା ନାଇଁ ହେବାର୍, ମତେ ଭଲ୍ ନାଇଁ ଲାଗେ। କାଁ ହେଲା ଯେ ବେଲେ କାହାର୍ ସାଙ୍ଗେ କଥାବାର୍ତ୍ତା ହେଇକିରି କାଁ କରବ କହ? ପାଞ୍ଚଟା ଲୋକର୍ ସାଙ୍ଗେ କଥା ହେବ, ପାଞ୍ଚଟା କଥା ଶିଖବାର୍ ଅପେକ୍ଷା କିନି ନିଜର୍ କାମ୍ ଧାମ୍ କରିକିରି, ନିଜର୍ ଛୁଆ ପିଲା, ନିଜର୍ ଘର୍ ସଂସାରକେ ଦେଖିକିରି ଭିଡିଓ ଯଦି ବନଉଛ ବେଲେ କିନି, ମାନେ ଦୁଇ ପଇସା ତମର୍ ଇନକମ୍ ବି ହେବା, ଆରୁ କିନି ଫ୍ୟାମିଲିକେ ବି ସାହାଯ୍ୟ ବି କରିପାରବ, ଆର୍ ନିଜର୍ ଗୁଟେ ସ୍ମୃତିଟେ ବି ରହେବା। ଇହାଦେ ତ ସବୁବେଲେ ଜାନୁଛ, ସୋଶାଲ ମିଡିଆରେ ସମସ୍ତେ ନିଜ ନିଜର୍ ଟ୍ୟାଲେଣ୍ଟ ଦେଖଉଛନ୍। ତ ଇଟା କାଣା ମୁଇଁ ଦେଖଉଛେଁ ଯେ କାଣା ମୁଇଁ ପାଗଲ୍?